ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଇଟା ଗୁଟେ ଭିଡିଓଟେ ରହିଯାଇଥିଲା, ଯେନ୍ଟା କି ମୁଇଁ ଆଜିର ଭିଡିଓ ସାଙ୍ଗେ ଏଡ୍ କରି କରି ଦେଇଦେମି ଭାବୁଛେଁ। ଭାବୁଛେଁ କାଣା, ଦେଇ ହିଁ ଦେମି। ତ ଆଗରୁ ଯେନ୍ ଭିଡିଓ ଦେଲି, ସେ ଭିଡିଓ ଥି ବାକି ରହିଯାଇଥିଲା ଇ ଭିଡିଓଟା ଦେବାର୍ ଲାଗି, ମୁଇଁ ଭୁଲି ଯାଇଥିଲି। ତ ହେଥିଲାଗି ମୁଇଁ ଭାବଲି ଇ ଭିଡିଓଟାକେ ଏଡ୍ କରିଦେସି କହିକରି। ତ ଚଲୁନ୍, ଭିଡିଓଟା ମୁଇଁ ଇନୁ ହିଁ ଷ୍ଟାର୍ଟ କରୁଛେଁ। ଭିଡିଓ ଯଦି ଆପଣମାନକୁ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଚଲୁନ୍, ଭିଡିଓକେ କଣ୍ଟିନ୍ୟୁ କରିଥାଉନ୍। ଆଉ ମୁଇଁ ଆଜକା କାଣା କାଣା କରୁଛେଁ, କାଣା ନାଇଁ, ତ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ତ ମୁଇଁ ନା ଭାବିଥିସି କି ମୁଇଁ ଘରକେ ଯିମି ଆଉ ମାନେ ଭିଡିଓକେ ଏଡିଟିଂ କରି କରି ପୋଷ୍ଟ କରିଦେମି କହିକରି। ବାକି ଦେଖଲା ବେଲେ ଇନେ ନେଟୱାର୍କର ଇସ୍ୟୁ ବହୁତ ବାହାରସି, ତ ହେଇଥିଲାଗି ବୋଲି ମୁଇଁ ପୋଷ୍ଟ କରି ନି ପାରେ। ଆଉ ଦୁକାନେ ଥିଲେ ତ ଦୁକାନେ ସିଲ, ଆଉ ନାହେଲେ ବାବୁ ଆସିକରି ମେସିନ୍ ନେ ଖାଲି ଉଲେ ହଉଛେ। ତାର୍ ଆଙ୍ଗ୍ଠି କଟଲା ଦିନୁ ଖାଲି ସେ ଜାଗା ନେ ଛିଉଛେ ନ ଖାଲି, ସେ ମାନେ ଯେନେ ସୁଜି ଯାଏସି ତଲକେ, ଆଉ ମାନେ ତାର୍ ପ୍ରେସର ଫୁଟ୍ କହେସନ୍ ହେ ଜାଗାକେ, ତ ହେ ଜାଗାକେ ଖାଲି ତାର୍ ହାତ୍କେ ନଉଛେ ନ। ଥରେ ତ କଟଲା ନ, ବାକି ସେଇ ଜାଗା ନିକେ ନଉଛେ ନ। ଛୁଆମାନେ ହେନ୍ତା ହିଁ କରସନ୍ କହେସନ୍ ଯାହାକେ କହେଲେ। ତ ହେଇଥିଲାଗି ବୋଲି ଟିକେ ଟିକେ ଅଟକି ଅଟକି ସିଲଉଛେଁ, ତ ମତେ ବି ଟାଇମ୍ ହେଇଯାଏସି। ତ ହେଥିଲାଗି ଆଘୁ ଦୁକାନେ ଦେଇ। ତ ଇନେ ଚାଲିଛେ ଆଦେ ମୋର୍ କପଡ଼ା କଟିଂ। ଫ୍ରଣ୍ଟ କ୍ୟାମେରାଟା ଟିକେ କେନ୍ତା ହେଲା ଯେ ମୋର୍ ଝିଲମିଲଉଛେ, ତ ହେଥିଲାଗି ବ୍ୟାକ୍ କ୍ୟାମେରା ଆଡ଼ୁ କରସି କହେଲି। ଆଉ ବାବୁ ତାର୍ ଖେଲୁଛେ ହାଦେ, ଆଜ୍ଞା ଶୁଇଛନ୍, ବାବୁ ଖେଲୁଛେ ଆଦେ। ମତେ ଦେଖି ପକଉଛେ କି ପଲେଇ ଆଉଛେ ଇଆଡ଼େ। ତ ମୁଇଁ କହେଲି ଆଜ୍ଞାକେ ଦୁଇଟା ଅଛି କାଟି ଦେସି, ଆଉ ବାକିଟା ମାନେ ଏମର୍ଜେନ୍ସି ନିନ ତ ହେଟା ପଛେ ଦେମି, ଆଉ ଇଟା ଏମର୍ଜେନ୍ସି ଅଛେ ତ ଇଟାକେ ହିଁ କାଟି ଦେସି। ସେ ଆଉଛେ ଇହାଦେ। ଓ ମା। ତ ଗୁନୁ ପଲେଇ ଆସ୍ଲା ଆଦେ, ତାକେ ବି ଝୁମରା ଲାଗଲା ନା। ପଡ଼ବ ବାପା, ପଡ଼ବ, ପଡ଼ବ, ପଡ଼ବ। ଏ ଦେଖିଆ। ଏ ବେଟୁ, ବେଟୁ। ଯ ବାପା ନ ଥ, ଆଉ ଟିକେ ବାଗିର୍ ଯ। ଇଟା ଥିଲା ନେକ୍ସଟ ଡେର ଭିଡିଓ, ଆଉ ଭିଡିଓକେ ମୁଇଁ କଣ୍ଟିନ୍ୟୁ କରୁଛେଁ। ତ ଇଟା ଫାର୍ଷ୍ଟ ଟାଇମ୍ ମୁଇଁ ବନଉଥିଲି ଓଉ ଖଟା, ଆଉ କେନ୍ତା କାଣା ବନଉଛେଁ, ଚାଲୁନ୍ ଆପଣମାନକୁ ବତଉଛେଁ। ତ ମୁଇଁ ଫାର୍ଷ୍ଟ ଟାଇମ୍ ଇନେ ବନଉଛେଁ ଓଉ ଖଟା। ତ ପହେଲା ଏଥି ଟିକେ ତେଲ୍ ଦେଇ ଦେଇଛେଁ, ତେଲ୍ ଆଉ ପଞ୍ଚଫୁଟନ୍ ଦେଇ ଦେଇଛେଁ, ଆଉ ଇଟା ଭାଜଲି ନ ମୁଇଁ, 5 ମିନିଟ୍ ବାଗିର୍ ହେଇଗଲାନ। ମୁଇଁ ଭିଡିଓ ବନାବାର୍ ଲାଗି ଟିକେ ଭୁଲିଗଲି ମଝିତେ, ଖାଲି ପହେଲା ପହେଲାନୁ ଦେଇ ଦେଇଛେଁ। ତ ଇଟା 5 ମିନିଟ୍ ବାଗିର୍ ପୁରା ଏନ୍ତା ଭାଜବାର୍ ଅଛେ, ଟିକେ ଟିକେ ଲାଲ୍ ହେଇଯିବା। ଲାଲ୍ ହେଇଗଲା ପରେ ଆମେ ଏଥି ଗୁଡ଼୍ ନାହେଲେ ଚିନି ଯେନ୍ଟା ପକାବାର୍ କଥା ପକାମା, ମାନେ ଯେନ୍ତା ନର୍ମାଲି ଆମଡ଼ା ରନ୍ଧା ହେସି ହେନ୍ତା ହିଁ ହେବା ଇଟା ଆମଡ଼ା ଲେଖେ। ତ ଆଉ ଆମଡ଼ା ଲେଖେ ବି ଅଛେ, ଆଜି ତାର୍ ସେ ଚେର୍ ଚେର୍ ଯେନ୍ତା ଥିସି ହେନ୍ତା ହିଁ ଅଛେ। ତ ଇଟା ଗୁଟେ ହିଁ ଓଉ ଏ, ଗୁଟେ ଓଉକେ ପୁରା ଆମେ ଭାଜି ଦଉଛୁଁ। ମମି ଇଟା ମାମୁଁ ଘରନୁ ଆନିଥିଲେ, ଆପଣମାନଙ୍କୁ ତ ଦେଖେଇଥିଲି ମୁଇଁ। ତାରପରେ ଇଟାକେ ଭଲସେ ପୁରା ମାନେ ଛାଡ଼ିଦେମା ମେଲ୍ଟ ହେବାର୍ ଲାଗି, ଆଉ ତାପରେ ଟିକେ ପାଏନ୍ ଦେଇଦେମା ଏଥି। ଆଉ ମୁଇଁ ତ ଆପଣମାନଙ୍କୁ ବତେଇଥିଲି, ତ ଇନ ମୁଇଁ ରଖିଛେଁ ଜିରା ଆଉ ମିର୍ଚା ପାଉଡର, ମାନେ ଦୁଇଟାକେ ଭାଜି କରି ପାଉଡର କରାହେଇଛି, ସେଟା ମୁଇଁ ରଖିଛେଁ। ହେଟା ଦେଲେ ଟିକେ ଅଲଗା ଟେଷ୍ଟ ଆଏସି, ତ ହେଟା ଟିକେ ଏଥି ଦେମା ଏଛେନକା। ତ ମୁଇଁ ଏତ୍କି ବାଗିର୍ ହିଁ ଦେମି, କାଏଁଯେ କି ବେଶୀ ଟିକେ ଝାଲ୍ ଅଛେ ଇଟା, ତ ହେଥିଲାଗି କମ୍ ଟିକେ ବାଗିର୍ ଦେମି ମୁଇଁ। ତାରପରେ ଇଟାକେ ଟିକେ ହେବାର୍ ଲାଗି ଦେମା, ତାରପରେ ଏଥି ପାଏନ୍ ଦେଇଦେମା ଏଛେନକା। ଆଜ୍ଞା ଯେ ଖଟା ହେଇଯିବା କହୁଛନ୍, ତ ହେଥିଲାଗି ମୁଇଁ ଏଥି 2 ଚାମଚ ଚିନି ଆଉ ପକେଇ ଦଉଛେଁ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆମେ ଦୁକାନ ଯିବାର୍ ଲାଗି ରେଡ଼ି ହେଇଗଲୁନ। ଆଉ ଫିଲହାଲ ଇଆଡ଼େ ବାଜିଗଲାନ 9:30। ଆମର କିଛି କାମ ନୁହେଁ ସରେ କହିଲେ ଚଲେ, କାମ ନୁହେଁ ସରେ ବେଲେ 10 ବାଜିଲାନ। ଯିମୁ ଏଛେନକା ଦୁକାନକେ ଆମେ। ତ ଏଇଟା ଆଜ୍ଞା ନାସ୍ତା କରୁଛନ୍ ଆଜି, ଆଉ ମତେ ବି ଖୁଅଉଛନ୍। ତ ଚାଲୁନ୍, ଭିଡିଓ ଥି କଣ୍ଟିନ୍ୟୁ ବନେଇଥାଉନ୍। ଆଉ ମୁଇଁ ଆଜକା କାଣା କରୁଛେଁ କାଣା ନାଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜକା କାଣା ରନ୍ଧା ହେଇଛେ ବି ଆପଣମାନଙ୍କୁ ଦେଖାମି। ତ ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତମେ ଟିକେ କହିଦିଅ। ରଖିଦେଉଛେଁ, ଧୋଇ ଦେବୁ ନହେଲେ କାଲ୍‌କି। ମୋଟା ଅଛେ ଦେଖ, ଗରମ ଲାଗ୍ବା। ସେ ଉଲ୍ ଘିନିକିରି ବନେଇଛି। ତ ଇନା ବାଜିଗଲାନ 2:30, ଆଉ ଆମେ ଏଛେନି ବସ୍ମୁ ଖାଇ। ତ ଇଟା ମୋର୍ ଭାତ୍, ଭାତ୍ ସାଙ୍ଗେ ଆଲୁ, ପୁଟଲ୍ ଆଉ ପୁଇ ଲହର ତାର୍ ଖଡ଼ା ଭଜା। ଆଉ ଇଟା ମୋର୍ ଭାତ୍, ଆଜ୍ଞାକରଟା ପଖାଲ୍। ତ ନାନୀ ଘରେ ଦେଇଛନ୍ ବନ୍ଧାକୁବି, ଫୁଲକୁବି ସବୁ ସନ୍ତୁଳା ଦେଇଛନ୍। ଆଉ ଇଟା ଆମର୍ ଓଉ ଖଟ୍ଟା। ନୁନ୍ ଟିକେ ଦେ। ତ ଇନେ ତ ଆପଣମାନେ ଦେଖଲେ ଓଉ ଖଟ୍ଟା, ତାର୍ ସାଙ୍ଗେ ପୁଟଲ୍ ଭଜା ଆଉ ଦାଏଲ୍ ହେଇଥିଲା। ଆଉ ଇନେ ମତେ ଆଜକା ଖାଇବାର୍ ଲାଗି ମନ୍ ଲାଗଲା ଟମାଟର ଆଉ ବାଇଗନ୍ ପୁଡ଼େଇଥିଲେ ମମି, ବେଲେ ହେତି ବରି ଯୁଡ଼େ ଦେଇକରି ଚିଟକିସି କହିଲି। ଆଉ ଥଣ୍ଡା ମାସେ ଇଟା ହିଁ ଖାଇବାର୍ ଲାଗି ମଜା ଲାଗ୍ସି। ତ ଇଟା ମଞ୍ଜି ବରି ଦୁଇ ଚାରିଟା ମୁଇଁ ବନେଇଥିଲି, କାଏଁଯେ କି ଆଜ୍ଞାକେ ପସନ୍ଦ ଏ, ତ ହେଇଥିଲାଗି ବୋଲି। ତ ଭିଡିଓଟା ଏତ୍କି ଛୋଟ୍ଟେ ନ ଥିଲା। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ଇଟା ତ ମଗଶିର୍ ମାସ୍ ଲାଗିଗଲାନ, ଆଉ ଥଣ୍ଡାଟା ଏଛେନ୍ ଟିକେ ଟିକେ ଲାଗୁଛେ କାର୍ତ୍ତିକ୍ ଗଲା ବେଲେ ଯାଇକି। ତ ହେଥିଲାଗି ମଗଶିର୍ ମାସ୍ ଥି ଆମେ ପୂଜାପୂଜି ନୁହେଁ ବସଉଁ। ଆପଣମାନେ ବସାଲେ ନ କିନି ଯେ ପ୍ରଥମାଷ୍ଟମୀଟା ଗଲେ ପହେଲା ପାଲିଟା ସରିଯିବା, ତାପରେ ସେକେଣ୍ଡ ପାଲିନୁ ଆମେ ବସାମୁ। ତ ତିନିଟା ନି କରୁ, ଚାରିଟା କରସୁଁ। ତ ପୁଷ୍ ମାସ କି ମାଘ୍ ମାସେ ଯେ ମୁଇଁ ନି ଜାନି, ବହେ ମାସେ ଗୁଟେ ବସାସନ୍। ତ ହେନ୍ତା ଗୁଟେ କରସନ୍। ବାକି ଇଥର ମୁଇଁ ମମିକେ କହିଦେଇଛେଁ କି ଆମେ ହେନ୍ତା ନି କରୁ, ତିନିଟା ନି କରୁ କହିକରି ଦୁଇଟା ନ ମୁଇଁ କରମି କହିଛେଁ। ପଛାଡ଼ର୍ ଦୁଇଟାକେ କରିଦେମୁ ଆଉ ତାରପରେ ହେତ୍କି ଥି ଏଣ୍ଡ କରେଇଦେମୁ କହିକରି କହିଲି ବେଲେ ହଁ, ଠିକ୍ ଅଛେ କହିଲେ। ତ ଫିର୍ ଦେଖା ହେମା ଗୁଟେ ନୂଆ ଫ୍ରେଶ୍ ଭିଡିଓ ଥି। ଟାଟା।